ସମସ୍ତ ଚାଷୀ ଭାଇମାନକେ ଜୁହାର। ଆଜିର୍ ଭିଡିଓରେ କଥା ହେମା, ଧାନ୍ ଗଛ୍ ଯଦି ହଲଦିଆ ଦେଖାଯାଉଛେ କିମ୍ବା ଲାଲ୍ ରଙ୍ଗ ଦେଖାଯାଉଛେ କିମ୍ବା ପତର୍ ଟିପି ଶୁଖି ଶୁଖି ଯାଉଛେ, କେନ୍ କାରଣରୁ ଇ ସମସ୍ୟା ଦେଖାଯାଉଛେ ଓ ଇନେ କେନ୍ ସମସ୍ୟା ଲାଗିଛେ ଯେ ବି କେନ୍ ଭିଟାମିନ୍ ବା କାଣା ଅଭାବରୁ ଇ ପ୍ରୋବ୍ଲେମ୍ ଦେଖାଯାଉଛେ, ସବୁ କିଛି ଇ ଭିଡିଓ ମାଧ୍ୟମରେ ଦର୍ଶକ ବନ୍ଧୁ ଜାଣିପାରବେ। ଯେନ୍ଟାକି ଧାନ୍ ଗଛ୍ ହଲଦିଆ ଦେଖାଯାଉଛେ କିମ୍ବା ଲାଲ୍ ଦେଖାଯାଉଛେ। ସବୁଠାରୁ ତ ଇମ୍ପୋର୍ଟାଣ୍ଟ କଥା ହେଲା ଦର୍ଶକ ବନ୍ଧୁ, ପାଞ୍ଚଟା ଇମ୍ପୋର୍ଟାଣ୍ଟ ମୁଖ୍ୟ କାରଣ ଯେନ୍ଟାକି ରହିଛେ। ଆମେ ଜାନମା ଯେନ୍ଟାକି ଯଦି ଆପଣମାନେ ଇ ଇମ୍ପୋର୍ଟାଣ୍ଟ କାମ ଯଦି ନାଇଁ କରବେ ବୋଇଲେ ତ ଆପଣମାନେ ଧାନ୍ ଚାଷରେ 50% ପର୍ଯ୍ୟନ୍ତ ଆପଣମାନେ କ୍ଷତିରେ ଦେଖବାକେ ପାଇପାରବେ। ଯେନ୍ଟାକି ଧାନ୍ ହଲଦିଆ ଦେଖାଯାଉଛେ କିମ୍ବା ଲାଲ୍ ରଙ୍ଗ ଦେଖାଯାଉଛେ ବେଲେ, 1 ନମ୍ବରରେ ହଉଛେ ଦର୍ଶକ ବନ୍ଧୁ, ମୁଖ୍ୟ କାରଣ ହଉଛେ 1 ନମ୍ବରରେ ଧାନ୍ ଚାଷରେ ଅଧିକ ପାଣି ରହେଲେ କିମ୍ବା ଧାନ୍ ଚାଷରେ ପାଣିକେ ଅଧିକ ଦିନ ପର୍ଯ୍ୟନ୍ତ ଯଦି ବନ୍ଦ କରି ରଖବେ ବୋଇଲେ ଇ ସମସ୍ୟା ଦେଖାଯାଏସି। ସେଥିର୍ଲାଗି ଆପଣମାନେ ଆପଣଙ୍କର ଧାନ୍ ଚାଷରେ ପାଣିକେ ବାହାର କରିଦେବେ ଓ ଜମିକେ ଖୁଲା ରଖବେ, ଖୁଲା ଛାଡ଼ବେ, ମାଟି ଶୁଖିଲା ଭଳିଆ ଦେଖାଯିବା ବୋଇଲେ ବି ଇ କାରଣରୁ ବି ହେଇପାରେ ଧାନ୍ ଗଛ ଲାଲ୍। ଓ 2 ନମ୍ବରରେ ହଉଛେ ଦର୍ଶକ ବନ୍ଧୁ, ଜିଙ୍କର ଅଭାବ ବା ପଟାସର ଅଭାବରୁ ବି ଧାନ୍ ଗଛର ଟିପି ପତର୍ ହଲଦିଆ ଦେଖାଯାଏସି ଓ ଶୁଖି ଶୁଖି ଯାଏସି ଓ ଲାଲ୍ ରଙ୍ଗ ବି ଦେଖାଯାଏସି। 3 ନମ୍ବରରେ ହଉଛେ ଦର୍ଶକ ବନ୍ଧୁ, ନାଇଟ୍ରୋଜେନ୍ ଅଭାବରୁ ବି ଇ ସମସ୍ୟା ଦେଖାଯାଏସି, ଧାନ୍ ଗଛର ଇ ପ୍ରୋବ୍ଲେମଟା ଦେଖାଯାଏସି। ଓ 4 ନମ୍ବରରେ ହଉଛେ ଓଭରଡୋଜ୍। ଯଦି ଆପଣମାନେ ସାର୍ ଦଉଛନ୍, ଯେନ୍ଟାକି ଓଭରଡୋଜ୍ ବୋଇଲେ ଆପଣମାନେ ଲିମିଟ୍ କ୍ରସ୍ କରୁଛନ୍, ଆପଣମାନେ ଯେନ୍ଟାକି 1 ଏକରକେ DAP ଦଉଛନ୍ 30ରୁ 35 କେଜି ଦେବାର ଜାଗାରେ ଆପଣମାନେ 50-60 କେଜି ଦଉଛନ୍, ୟୁରିଆ ଯଦି 10ରୁ 15 କେଜି ଦେବାର ଜାଗାରେ 50 କେଜି ଦଉଛନ୍, ପଟାସ୍ 10ରୁ 15 କେଜି ଦେବାର ଜାଗାରେ 50 କେଜିରୁ 60 କେଜି ଦଉଛନ୍, ଇ ଭଳିଆ ଯଦି ଓଭରଡୋଜ୍ ଦଉଛନ୍ ବୋଇଲେ ବି ଆପଣଙ୍କର ଧାନ୍ ଚାଷରେ ଧାନ୍ର ଲାଲ୍ ହେବାର୍ ବା ହଲଦିଆ ହେବାର୍ ସମସ୍ୟା ଦେଖବାକେ ମିଲସି। ଓ ମେନ୍ କଥା ହଉଛେ ଦର୍ଶକ ବନ୍ଧୁ, ଦେଖୁନ୍, ଯଦି ଆପଣମାନେ ଆପଣଙ୍କର ମାଟିକେ ଯଦି pH degree ଯଦି ଚେକ୍ ନାଇଁ କରବେ ବୋଇଲେ ବି ଇ ସମସ୍ୟା ଯେନ୍ଟାକି ଦେଖବାକେ ମିଲଥିସି। ମେନ୍ ହଉଛେ ଦେଖୁନ୍, ଯେନ୍ଟାକି ମୁଇଁ ଆପଣମାନକେ କହେନି ଯେ ସାର୍ ଠିକ୍ ହିସାବେ ଦଉନ୍ ଓ ଅଧିକ ମାତ୍ରାରେ ବି ନାଇଁ ଦେବେ, 20ରୁ 25 ଦିନେ ଘାଏ ସାର୍ ଦେବେ। ଓ ଏବେ ଦେଖମା ଦର୍ଶକ ବନ୍ଧୁ, 6 ନମ୍ବର ପଏଣ୍ଟ। 6 ନମ୍ବରରେ ହଉଛେ ମେଘୁଆ ପାଗ ଦେଖାଯାଉଛେ ବା ଅଧିକ ତାପମାତ୍ରା ଦେଖାଯାଉଛେ। ଦେଖୁନ୍, ମେଘୁଆ ପାଗ ଯଦି କଣ୍ଟିନ୍ୟୁ ରହୁଛେ ଓ ଅଧିକ ମାତ୍ରାରେ ଯଦି ତାପମାତ୍ରା, ଯେନ୍ଟାକି ଆପଣମାନେ ଜାନିଛନ୍, ଡାଲୁଆ ଧାନ୍ ଚାଷ କରୁଛନ୍ ବା ଖରାଦିନିଆ ଚାଷ, ଯେନ୍ଟାକି ଅଧିକ ଗରମ ରହେବା ବା ଅଧିକ ତାପମାତ୍ରା ଯଦି ରହେବା ବୋଇଲେ ବି ଆପଣଙ୍କର ଧାନ୍ ଚାଷ ଟିପି ପତର୍ ଲାଲ୍ ଦେଖାଯିବା ଓ ହଲଦିଆ ବି ଦେଖାଯିବା ଓ ପତର୍ ବୁଡ଼ି ବୁଡ଼ି ବି ଯିବା। ଇ ସମସ୍ୟାନୁ ସବୁଠାରୁ ବଞ୍ଚବାର ଲାଗି ହେଲେ ଦର୍ଶକ ବନ୍ଧୁ, ଯଦି ଆମର ଚ୍ୟାନେଲ୍କେ ଆପଣମାନେ ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାକେ ନାଇଁ ଭୁଲବେ। ଇ ସମସ୍ୟାର ସବୁ ସମାଧାନ ହଉଛେ ଦର୍ଶକ ବନ୍ଧୁ, ଆମେ ଦେଖମା ବୋଇଲେ ଯେନ୍ଟାକି UPL କମ୍ପାନୀର ଆପଣମାନେ ସାପ୍ ନାଁରେ ପାଇପାରବେ। ତାର କମ୍ପୋଜିସନ୍ ହଉଛେ ମେନକୋଜେବ୍ 63% ପ୍ଲସ୍ କାର୍ବେଣ୍ଡାଜିମ୍ 12%। ଆପଣମାନେ ଇ ଫଙ୍ଗିସାଇଡ୍କେ ଆପଣମାନେ ବ୍ୟବହାର କରିପାରବେ। ସେ ଭିତରେ ଇନସେକ୍ଟିସାଇଡ୍ ଗୁଟେ ଆପଣମାନେ ବ୍ୟବହାର କରିପାରବେ, ଯେନ୍ଟାକି କୀଟନାଶକ ବୋଲିକରି କୁହାଯାଉଛି। ଫଙ୍ଗିସାଇଡ୍ ଓ ଇନସେକ୍ଟିସାଇଡ୍ ଦୁଇଟା ବ୍ୟବହାର କରିବେ ବୋଇଲେ ଆପଣମାନେ ଆପଣଙ୍କର ଧାନ୍ ଗଛକେ ଯେନ୍ଟାକି ସୁରକ୍ଷା ରଖିପାରବେ। ଯେନ୍ଟାକି ସୁପର କନଫିଡର ନାଁରେ ମିଲୁଛେ। ଆପଣମାନେ ଇ ଔଷଧକେ, ଦୁଇଟା ଔଷଧକେ ଆପଣମାନେ ଫଙ୍ଗିସାଇଡ୍ଟେ ଓ ଇନସେକ୍ଟିସାଇଡ୍କେ ମିଶେଇ କରି ଆପଣମାନେ ଧାନ୍ ଚାଷରେ ୟୁଜ୍ କରିପାରବେ। ଯଦି ଆମର ଭିଡିଓ ଆପଣମାନକେ ଭଲ ଲାଗୁଛେ, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର।